ଆଜି ମୋର୍ ଭିଡିଓ ବନାବାର ମାନେ ହେଲା, ଯେନ୍ ମାନେ ପହେଲା କରି କ୍ୟାସିଓ ବଜାବାର୍ ଲାଗି ଯାଉଛନ୍, ଯେନ୍ ମାନେ କ୍ୟାସିଓ ବଜଉଛନ୍, କିନ୍ତୁ କମ୍ପ୍ଲିଟ ବଜେଇ ନି ଜାନବାର୍, ଆଉ ଯେନ୍ ମାନେ ବଜାବାର୍ ଇଚ୍ଛା ଅଛି, କିନ୍ତୁ ତାର୍ ଧାରା ନି ଜାନବାର୍, ସେ ଜିନିଷ୍ ଉପରେ ଆଜି ସବୁ ଶିଖାମି। ପହେଲା କରି ଯେନ୍ ମାନେ କ୍ୟାସିଓ ଶିଖିବାକେ ଯାଉଛନ୍, କିଛିଟା ଜିନିଷ୍ ଜାନବାକେ ପଡ଼ବା। ତାଲ କାଣା, ସୁର କାଣା, ଲୟ କାଣା, ଏ ସବୁ ଜିନିଷ୍ ଜାନି ସାରଲା ପରେ ଯାଇ ସବୁ ଜିନିଷ୍ ଜାନି ହେବା। କିଛି କ୍ୟାସିଓ ମାଷ୍ଟର ଅଛନ୍, ଯେନ୍ ମାନଙ୍କର ଗୀତଟା ସାଫ୍ ନାଇଁ ହୋଇ। କିଛି କ୍ୟାସିଓ ମାଷ୍ଟର ଅଛନ୍, ଯେନ୍ ମାନେ ବରଷ ବରଷ ବଜାଲେନ, ହେଲେ ବି ତାର୍ ଧୁନ୍‌ଟା ଟିକେ ମନେ ରଖି ନାଇଁ ପାରନ୍, ତାର୍ ଭୁଲ୍ କାଣା, ଇ ସବୁ ଜିନିଷ୍ ଜାନବାର୍ କଥା। ଯେନ୍ ମାନେ ପହେଲା କରି କ୍ୟାସିଓ ଶିଖବାକେ ଯାଉଛନ୍, କିଛିଟା ଜିନିଷ୍ ଜାନବାର୍ କଥା। ପହେଲା ଜିନିଷ୍ ହେଲା, ଗୀତର ସୁର୍ ମାନେ ମନେ ରଖି ପାରୁଥିବାର କଥା। ଗୀତ୍ ଗାଇ ନି ଜାନଲେ ବି ଚଲବା, ଭଏସ୍ ନାଇଁ ଥିଲେ ବି ଚଲବା, କିନ୍ତୁ ମନ୍ ଭିତରେ ସେ ଗୀତଟା ଗାଇ ପାରୁଥିବାର କଥା। ବେସୁରା ହେଲେ ଚଲବା। ଯଦି ସେତେ ଜିନିଷ୍ ନାଇଁ ଜାଣିଥିଲେ, କ୍ୟାସିଓ କେତେବେଲେ ବି ଜଣେ ବଜେଇ ନାଇଁ ପାରନ୍। କାରଣ ଆମେ ଯେତେବେଲେ ବି କ୍ୟାସିଓ ବଜାମା, ଆମର୍ ମନ୍ ଭିତରେ ସେ ଧୁନ୍‌ଟା ବାଜୁଥିସି, ଆଉ ଆମେ ସେଟାକେ ହାତେ ହିଁ ବଜଉଥିସୁଁ। ଯେନ୍ ଧୁନ୍‌ଟା ଆମର୍ ମନ୍ ଭିତରେ ବାଜୁଥିବା, ସେ ଧୁନ୍‌ଟା ଆମେ ହାତେ ବଜଉଥିସୁଁ। ସେଥିର୍ ଲାଗି କେତେଟା ଜିନିଷ୍ ଆଜି ମୁଇଁ ବତାମି, ସେ ଜିନିଷଟା ଜାଣବାର୍ ଲାଗି ଚେଷ୍ଟା କରବେ। ନେକ୍ସଟ ଭିଡିଓରେ ମୁଇଁ ସେଟା ଶିଖାମି।